ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମୋର ଗୋଟେ ନୂଆ ଭିଡିଓରେ। ତ ଫ୍ରେଣ୍ଡସ୍, ଭିଡିଓ ଷ୍ଟାର୍ଟ କରବା ଆଗରୁ ଫାର୍ଷ୍ଟ ତମେ କ୍ଲିପ୍ ଦେଖ ହେଲା। କ୍ଲିପ୍ ଦେଖଲ ଫ୍ରେଣ୍ଡସ୍। ତ ଆଜି ମୁଇଁ ଇ ଭିଡିଓରେ ଏକା ତମକେ ଶିଖାବି ଯେ ଇ ଏନ୍ତା ଟାଇପର ଭିଡିଓ ତମେ କେନ୍ତା କିନା ବନେଇ ପାରବ ହେଲା। ମାନେ ଗୋଟେ ଥରେ ଦୁଇଟା ସ୍କ୍ରିନ୍ ଚାଲବାଟା, ଦୁଇଟା ଆପ୍ ଗୋଟେ ଥରେ ଚାଲବାଟା କେନ୍ତା କିନା ତମେ ବନେଇ ପାରବ, ଆଜିର ଭିଡିଓରେ ଏକା ଏଇଟା ମୁଇଁ ତମକେ ଶିଖାବି। ତ ଚାଲ, ଭିଡିଓ ଷ୍ଟାର୍ଟ କରବା। ହଁ ଫ୍ରେଣ୍ଡସ୍, ଯଦି ମୋର ଇ ଚ୍ୟାନେଲରେ ଯଦି ତମେ ଫାର୍ଷ୍ଟ ଟାଇମ୍ ଆସୁଛ ଭିଡିଓ ଦେଖବା ଲାଗି, ତ ପ୍ଲିଜ ଚ୍ୟାନେଲକେ ସବସ୍କ୍ରାଇବ କରବାଟା ନାଇଁ ଭୁଲବ ୟାର। ତମେ ଚ୍ୟାନେଲକେ ସବସ୍କ୍ରାଇବ କଲେ ମୁଇଁ କାଣା ଆଗକେ ବି ଏନ୍ତା ଭିଡିଓ ମାନେ ବନେଇ ପାରବି। ତ ଚାଲ, ଭିଡିଓ ଷ୍ଟାର୍ଟ କରବା ହେଲା। ତ ଫାର୍ଷ୍ଟ ତମେ ତମ ଫୋନର ସେଟିଂ ଓପନ କର ହେଲା। ଏଇଟା ସବୁ କିଛି ଫୋନର ସେଟିଂରେ ଏକା ଥିସି ଏନ୍ତି ଜିନିଷ ମାନେ। ଏନ୍ତି ଜିନିଷ ମାନେ ତମେ ଯଦି ଜାଣବାକେ ଚାହୁଁଛ ବୋଇଲେ ଚ୍ୟାନେଲକେ ସବସ୍କ୍ରାଇବ କରବାଟା ଟୋଟାଲି ନାଇଁ ଭୁଲବ ହେଲା। ମୁଇଁ ଆଗକେ ବି ଏନ୍ତା ଭିଡିଓ ମାନେ ତମର ଲାଗି ଆଣିକରି ଆଇବି ଫ୍ରେଣ୍ଡସ୍, ଓକେ? ତ ଚାଲ, ଭିଡିଓ ଷ୍ଟାର୍ଟ କରବା। ତମେ ତମର ଫୋନର ସେଟିଂ ଓପନ କର। ଦେଖ, ମୁଇଁ ସେଟିଂ ଓପନ କଲି। ସେଟିଂ ଓପନ କଲା କେ ଫ୍ରେଣ୍ଡସ୍, ଦେଖ, ତମେ ଟିକେ ତଲେ ଯିବ ହେଲା, ସ୍କ୍ରିନକେ ଟିକେ ତଲକେ ନେବ। ତଲକେ ନେଲା ପରେ ଦେଖ, ଇନ ଗୋଟେ ସ୍ପେସିଆଲ ଫିଚର୍ସ ବୋଲିକରି ଗୋଟେ ଅପସନ ଦିଶେ ହେଲା, ତମେ ସେନ ଟ୍ୟାପ୍ କରବ ହେଲା। ମୁଇଁ ଟ୍ୟାପ୍ କଲି। ଟ୍ୟାପ୍ କଲା କେ ଇନ ଦେଖ, ବହୁତ ଅପସନ ଦିଶେ ହେଲା, smart suggestion, split view, flexible window, ଆର୍ ବି ଏନ୍ତି ବହୁତ ଅପସନ ଦିଶେ। ତ ତମକେ ତ ଦୁଇଟା ସ୍କ୍ରିନ୍ କରବାର ଅଛେ, ଗୋଟେ ଥରେ ଦୁଇଟା ଆପ୍ ୟୁଜ କରବାର ଅଛେ, ତ ତମେ ଫ୍ଲେକ୍ସିବଲ ୱିଣ୍ଡୋ ବୋଲିକରି ଗୋଟେ ଅପସନ ଦିଶେ, ତମେ ସେନକେ ଯିବ ହେଲା। ମୁଇଁ ଏନ ଟ୍ୟାପ୍ କଲି। ଟ୍ୟାପ୍ କଲା କେ ଦେଖ, ଇନ ତାର ମାନେ କେନ୍ତା କିନା ୟୁଜ କରବ ସେ ସବୁ ତମକେ କହୁଛେ। ତମର ଫୋନରେ ବି ହେନ୍ତା କହିପାରେ, ଆର୍ ଅଧିକାଂଶ ଲୋକର ଥି ନାଇଁ ବି କହେ, ଖାଲି ଅପସନ ଥିସି। ତ ତମେ ସେ ହିସାବରେ ସେଟାକେ ଖୋଜିକିନା ସିଲେକ୍ଟ କରବ ହେଲା। ଦେଖ, ଇନ ମୋର ଥି ବହୁତ ଅପସନ ମାନେ ଦିଶେ, କେନ୍ତା କିନା ମୁଇଁ ୟୁଜ କରବି ବୋଲି। ତ ଇନ ତାର ତଲେ ବି ଆର୍ କେତେଟା ଅପସନ ଦିଶେ, ତିନିଟା ଅପସନ ଦିଶେ। ତ ତମେ ଖାଲି ଗୋଟେକେ ଅନ୍ କରବ ହେଲା। ଫ୍ରି ବଟନ ମୋଡ ବୋଲିକିନା ଗୋଟେ ଅପସନ ଦିଶେ, ସେଟାକେ ଏନେବଲ କରବ। ଆର୍ କ୍ୱିକ୍, ଏଟା ମାନେ ସବୁ ଗେମ୍ ଫେମ୍‌ର ସବୁ ଏ ସବୁ ହେ। ତ ତମେ ଅନ୍ କଲେ ବି ଭଲ୍, ନାଇଁ କଲେ ବି ଭଲ୍, ତମର ହିସାବରେ ଯେନ୍ଟା, ବାକି ଗୋଟେକେ ଅନ୍ କରବ, ହେତ୍କି ଏକା। ତାପରେ ଫ୍ରେଣ୍ଡସ୍, ତାକୁ ମୁଇଁ ସ୍କ୍ରିନ୍‌କେ କାଟି ଦଉଛେଁ, ମାନେ ଟୋଟାଲ ବ୍ୟାକ୍ କରି ଦଉଛେଁ। ବ୍ୟାକ୍ କଲା ପରେ ଦେଖ ଫ୍ରେଣ୍ଡସ୍, ମୁଇଁ ଫାର୍ଷ୍ଟ ଏବେ ଦୁଇଟା ସ୍କ୍ରିନ୍ ମୋକେ ୟୁଜ କରବାର ଅଛେ, ତ ମୁଇଁ ଏକ୍ଜାମ୍ପଲ ଲାଗି ଫାର୍ଷ୍ଟ ଦେଖ, ମୁଇଁ ୟୁଟ୍ୟୁବ ଓପନ କରୁଛେଁ ଏକ୍ଜାମ୍ପଲ ଲାଗି ହେଲା। ଦେଖ, ମୁଇଁ ୟୁଟ୍ୟୁବ ଓପନ କଲି। ୟୁଟ୍ୟୁବ ଓପନ କଲା ପରେ ଦେଖ ଫ୍ରେଣ୍ଡସ୍, ଏଟା ମୋର ୟୁଟ୍ୟୁବ ଓପନ ହେଇଗଲା ହେଲା। ୟୁଟ୍ୟୁବ ଓପନ ହେଲା। ୟୁଟ୍ୟୁବ ଓପନ ହେଲା କେ ଦେଖ, ଇନ ବହୁତ ମାନେ ଚାଲିଛେ ଯାହା ବି। ତ ମୁଇଁ ଧରିନ ଇ ଗୀତକେ ପ୍ଲେ କରୁଛେଁ ହେଲା। ଇ ଗୀତକେ ପ୍ଲେ କଲି। ପ୍ଲେ କଲାରୁ ଦେଖ, ଏଟା ଏଡ୍ ଆସିଛେ, ଟିକେ ୱେଟ୍ କର। ଦେଖ, ମୋର ଇ ଗୀତ ପ୍ଲେ ହେଲା, ଦେଖିପାରୁଥିବ ତୁମେ, ଚାଲିଛେ ହେଲା। ତାପରେ ମୁଇଁ ଏଟା କାଣା କରବି, ସ୍କ୍ରିନ୍‌କେ ମିନିମାଇଜ କରିଦେବି ହେଲା, ମାନେ ଏନ୍ତା କରବି, ମିନିମାଇଜ କରିଦେଲି ହେଲା। ତଲରୁ ଟିକେ ଉପରେ ଟିକେ ସ୍କ୍ରଲ୍ କରବ ବୋଲେ ମିନିମାଇଜ ହେଇଯିବା ହେଲା। ଆର୍ ଗୋଟେ ଗୋଟେ ଲୋକର ତଲେ ତିନିଟା ସୁଇଚ୍ ଥିସି, ବ୍ୟାକ୍, ହୋଲ୍ଡ ଗୋଟେ ଆର୍ ମିନିମାଇଜ କରବାର ହେନ୍ତା ସୁଇଚ୍ ବି ଥିସି। ଆର୍ ଗୋଟେ ଗୋଟେ ଲୋକ କାଣା ସାଇଡ୍ ବ୍ୟାକ୍ ମାନେ ଏଟା ମାନେ ସବୁ କରିଥିସନ୍ ହେଲା। ତ ସେ ଜିନିଷ ମାନେ ଯଦି ତମକେ ଜାଣବାର ଅଛି ବୋଲେ ବି ମୁଇଁ ତମକେ କହି ବି ଦେଇ ପାରବି ହେଲା। ତ ଫ୍ରେଣ୍ଡସ୍, ଆମକେ ଆଜି ଏବେ ଏଇଟା ଜାଣବାର ଅଛି। ତ ଦେଖ, ମୁଇଁ ମିନିମାଇଜ କଲି ମୋ ସ୍କ୍ରିନ୍‌କେ। ତାପରେ ଦେଖ, ଉପରେ ତିନିଟା ଡଟ୍ ଗୋଟେ ଦିଶଛି ମିନିମାଇଜ କଲା ପରେ ହେଲା। ଗୋଟେ ଗୋଟେ ଲୋକର ଥି କାଣା ଇ ସାଇଡ୍‌ରେ, ଭିଡିଓର ସାଇଡ୍‌ରେ, ରାଇଟ୍ ସାଇଡ୍‌ରେ ଅପସନ୍ ମାନେ ଦିଶଛି, ମୋରଟା ଉପରେ ତିନିଟା ଡଟ୍ ଦିଶଛି ହେଲା। ଗୋଟେ ଗୋଟେ ଲୋକର ଥି ଲେଖି ବି ଥିସି, ଆର୍ ଗୋଟେ ଗୋଟେ ଲୋକର ଥି କାଣା ଲୋଗୋ ମାନେ ଲାଗିଥିସି ହେଲା, ମାନେ ତାର ଲୋଗୋ ମାନେ। ତାକୁ ମାନେ ତିନିଟା ଡଟ୍‌ରେ ଟ୍ୟାପ୍ କଲି। ଟ୍ୟାପ୍ କଲା କେ ଦେଖ, ମୋରଟା ଲେଖିଛେ ବି ଆରି ଲୋଗୋ ବି ଦେଖେଇଛେ ହେଲା, ଲେଖିକିନା ଲୋଗୋ ବି ଦେଖେଇଛେ ହେଲା। ଗୋଟେ ଗୋଟେ ଲୋକଟା ଖାଲି ଲୋଗୋ ଏକା ଦେଖେଇଥିସି ହେଲା, ମୋରଟା ଲେଖିକିନା ଲୋଗୋ ବି ଦେଖେଇଛେ। ତ ମୋକେ ଇନ ବହୁତ ସାରା ଅପସନ୍ ଦିଶଛେ, ଲକ୍ କର ବୋଲଛେ, ସ୍ପ୍ଲିଟ୍ ୱିଣ୍ଡୋ, ହାଇଡ୍ କଣ୍ଟେଣ୍ଟ, ତାପରେ ଆପ୍ ଇନଫରମେସନ ଆର୍ ମ୍ୟାନେଜ ବୋଲିକରି। ମୋକେ ମୋର ସ୍କ୍ରିନ୍‌କେ ଦୁଇଟା କରବାର ଅଛେ, ତ ସ୍ପ୍ଲିଟ୍ ସ୍କ୍ରିନ୍‌ନେ ମୁଇଁ ଟ୍ୟାପ୍ କରବି। ସ୍ପ୍ଲିଟ୍‌ନେ ଟ୍ୟାପ୍ କଲା ପରେ ମୋର ୟୁଟ୍ୟୁବ ଉପରେ ପଲେଇଛେ, ଦେଖ ହେଲା, ୟୁଟ୍ୟୁବ ପଲେଇଛେ। ତାପରେ ଧରିନିଅ ଅଲଗା କିଛି ଗୋଟେ ମୁଇଁ ୟୁଜ୍ କରବାର ଅଛେ ହେଲା, ଧରିନିଅ ମୋକେ ହ୍ୱାଟ୍ସଅପ୍ ୟୁଜ୍ କରବାର ଅଛେ ହେଲା, ତ ମୁଇଁ ହ୍ୱାଟ୍ସଅପ୍‌ରେ ଟ୍ୟାପ୍ କରିବି। ଯେନ୍ତା ହ୍ୱାଟ୍ସଅପ୍‌ରେ ଟ୍ୟାପ୍ କରିବି ଫ୍ରେଣ୍ଡସ୍, ଦେଖ ମୋର ଦୁଇଟା ସ୍କ୍ରିନ୍ ହେଇଗଲା। ଉପରେ ଦେଖ ୟୁଟ୍ୟୁବର ଅପସନ୍ ଆସୁଛେ ହେଲା। ଧରିନିଅ ମୁଇଁ ଗୀତକେ ପ୍ଲେ କରବାର ଅଛେ, ଦେଖିପାରୁଥିବ ଏଇ ଗୀତକେ ମୁଇଁ ପ୍ଲେ କଲି, ଗୀତ ଚାଲଲା। ତଲେ ତମେ ଟଚ୍ କରବ ବୋଲେ ତମର ହ୍ୱାଟ୍ସଅପ୍ ୟୁଜ୍ କରିପାରବ, ଆର୍ ଯାହାକେ ବି ତମେ ମେସେଜ କରିପାରବ ହେଲା। ବୁଝିପାରଲ କି ନାଇଁ? ଏମିତି ତମେ ଯାହାକେ ବି, ଦେଖ ମୋର କେତେ ଓପନ ହେଇଗଲା, ଏମିତି ମୁଇଁ ଯାହାକେ ବି ଯିବି, ଏମିତି ତମେ ଦୁଇଟା ଆପ୍ ୟୁଜ୍ କରିପାରବ। ଖାଲି ମାନେ ଯେନ୍ ଆପ୍ ବି ଦୁଇଟା ୟୁଜ୍ କରିପାରବ। ଧରିନିଅ ଏବେ ମୁଁ ଏଟା ବ୍ୟାକ୍ କଲି, ବ୍ୟାକ୍ କଲାରୁ ଡାଇରେକ୍ଟ ମୁଁ ଯେନ୍ ନରୁ ତମେ ସ୍ପ୍ଲିଟ୍ ୱିଣ୍ଡୋ କରିଥିବ ସେଟା ଏକା ଓପନ ହେବା ହେଲା। ତ ଏଟା ଚାଲିଛେ ୟୁଟ୍ୟୁବ। ତାପରେ ମୁଁ ଏଟାକେ ଆର୍ ଥରେ ମିନିମାଇଜ କରବି, ଫେର୍ ସେ ତିନିଟା ଡଟ୍‌ରେ ଟ୍ୟାପ୍ କରବି। ଟ୍ୟାପ୍ କଲା ପରେ ସ୍ପ୍ଲିଟ୍ ସ୍କ୍ରିନ୍ କେ ଯିବି, ସେନ ଟ୍ୟାପ୍ କରବି। ଟ୍ୟାପ୍ କଲା ପରେ ଏବେ ମୋକେ ଆର୍ ଗୁଟେ ଆପ୍ ୟୁଜ୍ କରବାର ଅଛେ, ଧରିନିଅ ବେଲେ ମୁଇଁ ଡାଇରେକ୍ଟ ଫେସବୁକ୍, ଧରିନିଅ ଫେସବୁକ୍ ୟୁଜ୍ କରବାର ଅଛେ, ତ ମୁଇଁ ଫେସବୁକ୍ ରେ ଟ୍ୟାପ୍ କରବି ହେଲା। ଫେସବୁକ୍ ରେ ଯେନ୍ତା ଟ୍ୟାପ୍ କରବି, ଦେଖ ଦୁଇଟା ସ୍କ୍ରିନ୍ ଆସଲା। ମୁଇଁ ସ୍କ୍ରିନ୍ ଆଇଲା ପରେ ମୁଇଁ ନା ଦୁଇଟା ଭିଡିଓ ବି ଦେଖିପାରବି କି ଯାହା ବି ହେଲା, ଦେଖିପାରୁଥିବ ଭିଡିଓ ବି ପାଖେ ଆସୁଛେ, ଭିଡିଓ ମାନେ ମୁଭି ହଉ କି ଯାହା ବି ହଉ କି। ଦେଖ ବହୁତ ସାରା ଏନ୍ତା ଭିଡିଓ ଆସୁଛେ। ଏନ୍ତା ତମେ ବି ତମର ହିସାବରେ ସେଟା କରିପାରବ ହେଲା ସେଟିଂ। ଏନ୍ତା ଫୋନ ର ବହୁତ ସେଟିଂ ମାନେ ଅଛେ, ବହୁତ କିଛି ତମେ କରିପାର ଫୋନ ର ସେଟିଂ ରେ। ଯଦି ତମକେ ସେ ସବୁ ଜାନବାର ଅଛେ ଫ୍ରେଣ୍ଡସ୍, ତ ଏଟା ଡନ୍ କରିଦେସି ମୁଇଁ। ଯଦି ସବୁ ତମକେ ଜାନବାର ଅଛେ ବେଲେ ମୋକେ ସବସ୍କ୍ରାଇବ କରବ ୟାର, ମୁଇଁ ତମକେ ଏନ୍ତା ବହୁତ ଜିନିଷ ମାନେ କହିବି। ଏବେ ଦେଖ ଫୋନ ର ଗୋଟେ ନୂଆ ଅପଡେଟ୍ ଗୁଟେ ଆସିଛେ ହେଲା, ମାନେ ତମେ ଯେନ୍ କଲ୍ ପ୍ୟାଡ୍ କରୁଛ, ସେନର୍ ବି ଗୋଟେ ନୂଆ ମାନେ ଅପଡେଟ୍ ହେଇଛେ। ଯଦି ସେଟା ତମକେ ପୁରୁଣା ଷ୍ଟାଇଲ ରେ କରବାର ଅଛି ବେଲେ ମୋର ଚ୍ୟାନେଲ କେ ସବସ୍କ୍ରାଇବ କର, ନେକ୍ସଟ ଭିଡିଓ ରେ ତମକେ ମୁଇଁ ସେଟା କହିଦେବି ହେଲା। ତ ଆଉ କେନ୍ତା ଲାଗଲା ଭିଡିଓ? ଭଲ ଲାଗିଥିବା ବେଲେ ଲାଇକ୍ କରବାଟା ନାଇଁ ପାସରବ, ସବସ୍କ୍ରାଇବ କରବାଟା ତ ଟୋଟାଲ ନାଇଁ ପାସରବ ଫ୍ରେଣ୍ଡ। ତମେ ସବସ୍କ୍ରାଇବ କରବ କି ନାଇଁ, ମୁଇଁ ଆଗକେ ଏନ୍ତା ଆର୍ ଭିଡିଓ ମାନେ ତମର ଲାଗି ଆଣବି ହେଲା। ତ ଆଜିର ଲାଗି ଏତକି ଆକା, ଚାଲ ନେକ୍ସଟ ଭିଡିଓ ରେ ଦେଖା ହେବା। ଜୟ ହିନ୍ଦ, ଜୟ ମା ମାଣିକେଶ୍ୱରୀ।